ହ୍ୟାଲୋ, ହାଏ, ଜୟ ମା ସମଲେଇ, ଜୁହାର। ମୁଇଁ ଆପଣମାନଙ୍କର ମନୋଜ, ଆଉ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଭ୍ଲଗ୍ସ ଭିଡିଓକେ। ତ ଆସୁନ୍, ଆଏଜ୍ ଆମେ ଯିମା ଆମର୍ କବିତା ପାଠ, ଏଟା ମୋର୍ ପ୍ରୋଗ୍ରାମ ଅଛେ। ମୁଇଁ ବାହାରଲି ଫିଲହାଲ କୁଲାବିରା। ତ ଆସୁନ୍, ପ୍ରୋଗ୍ରାମ କେନ୍ତା ହଉଛେ ଆଉ କେନ୍ତା କାଣା କବିତା ପାଠ ଅଛେ, ସେ ସବୁ ଦେଖମା। ତ ଫିଲହାଲ ଆମେ ପହଞ୍ଚି ଗଲୁ, ଆଉ ଯେନେ କବିତା ପାଠ ହଉଛେ, ଆଉ ଫିଲହାଲ ତକ୍ ଆମେ ପହଞ୍ଚିଛୁ। ଆଉ ଆପଣମାନେ ଦେଖୁଥିବେ, ସିଧା ମୁଇଁ ଆପଣମାନଙ୍କୁ ଭ୍ୟୁ ଦେଖଉଛେଁ, କେନ୍ତା କାଣା ହଉଛେ। ଆଉ ଚାଲ ସିଧା ଭିତର ଯିମା, ଭିତରେ ଦେଖମା କେନ୍ତା କାଣା ଆମର୍ ପ୍ରୋଗ୍ରାମ ଚାଲିଛେ। ଆମର୍ ପଛଆଡ଼େ ରେଜିଷ୍ଟର ଅଛେ, ଯେନ୍ ମାନେ କବିତା ପଢ଼ମୁ ସେମାନେ ରେଜିଷ୍ଟର ଫର୍ମ ଭରୁଛୁ, ରେଜିଷ୍ଟର ଅଛେ। ସିଧା ସଳଖ ଏଖେନ୍ ଯିମା, ଆଉ ସେନେ ରେଜିଷ୍ଟର କରାମା, ଆଉ ଭିତର ଢୁକମା। ଭିତର ଢୁକଲା ବାଦ ପ୍ରୋଗ୍ରାମ ଦେଖମା। ଆଉ ଏଇଟା ଦେଖ, ମୋର୍ ପହଲା ଭ୍ଲଗ୍‌ରେ ବି ତମେ ମାନେ ଦେଖିଥିବ, ଆମେ କୋଲାବିରା ଆଇଥିଲୁ, ଯେନ୍ ଅସିତ ହୋଟେଲ ଆଇଥିଲୁ, ତାର୍ ସାମନା ଫିଲ୍ଡରେ ହିଁ ପ୍ରୋଗ୍ରାମଟା ଚାଲିଛେ। ଏଇଟା ମୁଇଁ ଆଉ ଦାଦା, ଯାହାର ସାଙ୍ଗେ ମୁଇଁ ଆଇଛେ, ଆମର୍ ସଞ୍ଜୟ ଦାଦା। ଦାଦା, ଆମର୍ ଭିଉଅର୍ସ ମାନଙ୍କୁ କାଣା କହେବ? ଜୟ ମା ସମଲେଇ। ମୁଇଁ ଭାଷାପ୍ରେମୀ ସଞ୍ଜୟ ମହାରଣା, ବେଲପାହାଡ଼। ଆଏଜ୍ ଆମେ ଆସିଛୁ କୋଲାବିରା ସମଲେଶ୍ୱରୀ ସାହିତ୍ୟ ସଂସଦର ବାର୍ଷିକ ଉତ୍ସବକେ, ଗୁଟେ ଭାବର୍ ଭେଟ୍‌କେ ଆମେ ଆସିଛୁ। ଇନେ ଭାବର୍ ଭେଟ୍ ହେବା କବିମାନକେ ନେଇକରି। କବି କଥା ଆଉ କାଣା କହେବି, କବି ଯେନ୍ଟା ଭାବସି ଆଉ କିଏ ଭାବି ପାରବା? କବି ପୁରେ ସ୍ରଷ୍ଟା, ସେ ହିଁ କରୁଛେ ସୃଷ୍ଟି। କବିମାନେ କହୁଛନ୍, ମୁଇଁ ଗୁଟେ କବି ଏଁ, ଇ ଠାନି ସମାଜକେ ସଲଖାବାର୍ ଲାଗି ଗୁଟେ ଦହଦହ ଛବି ଏଁ। ଭାବନା ମୋର୍ ନଦୀର୍ ତାଲ୍ ଅତାଲ୍, କିଏ ପାରବା କାଟି? ଲେଖା ମୋର୍ ଏନ୍ତା ନିଶା, ବିନା ମଦେ ଯାଏସି ମୁଇଁ ମାତି। ପଦେ ଦି କରସି ଇନେ ମୂଲ୍, ତେହରୁ ଯାଇ ଆକାଶେ ଫୁଟାସି ପଦମ୍ ଫୁଲ୍। ମନ୍ ଯେନ୍ଟା କରସି ଲେଖି ବସି ଚୋର ଚୋର, ନାଇଁ ଦେଖେ ଠିକ୍ କି ଭୁଲ୍, କାଏଁଯେ କି ମୁଇଁ ଗୁଟେ କବି ଏଁ, ଇ ଠାନି ସମାଜକେ ସଲଖାବାର୍ ଲାଗି ଦହଦହ ଗୁଟେ ଛବି ଏଁ। କବିର୍ ଭାବନା ସେ ସମାଜକେ ସଲଖେଇ ପାରେ। ଆଉ ମନୋଜ ଭାଇ ସାଙ୍ଗେ ଆସିଛୁଁ, ବହୁତ ଖୁସି ଲାଗୁଛେ। ଇ ଭାବର୍ ଭେଟ୍‌କେ ଆମେ ମାନେ କବିତା ପଢ଼ମୁ। ଦାଦା ଯେନ୍ତା କହେଲେ କି ସତ୍ କଥା ଏ। କବି ଗୁଟେ ଯେତେବେଲେ କବିତା ଲେଖ୍ସି, ସମାଜକେ ସେ ସୁଧରେଇ ପାରସି। କବି ଗୁଟେ, ଗୁଟେ ନେତା, ଗୁଟେ ମନ୍ତ୍ରୀକେ ଭଲ୍ ରାସ୍ତା ଦେଖେଇ ପାରସି। କବି ଗୁଟେ, ଗୁଟେ ଛୁଆକେ ଭଲ୍ ଶିକ୍ଷା ଦେଇ ପାରସି। କବି ଗୁଟେ ଏନ୍ତା ମନୁଷ୍ ଏ, କବି କହେବା ଯଦି ଚାହେବା, ସେ ଦେଶକେ ସୁଧରେଇ ପାରବା। ତ ଆପଣମାନେ ଦେଖୁଥିବେ, ଆମର୍ କବି ସମାଜ, କବି ବନ୍ଧୁମାନେ ପଲେଇ ଆସ୍ଲେନ ଆମର୍ ପ୍ରୋଗ୍ରାମ ନିକେ। ଆଉ ଆସୁନ୍, ଆମେ ପ୍ରୋଗ୍ରାମ ନିକେ ଯିମା, ଆଉ ଦେଖମା କେନ୍ତା କାଣା ଆମର୍ ପ୍ରୋଗ୍ରାମ ଚାଲିଛେ। ପ୍ରୋଗ୍ରାମ ଷ୍ଟାର୍ଟ ନାଇଁ ହୁଏ, ପ୍ରୋଗ୍ରାମ ଷ୍ଟାର୍ଟ ହେବାର୍‌କେ ଆଉ କିଛି ବେଲ୍ ଲାଗ୍‌ବା। ମୁଇଁ ତମକୁ ଭିତର ଦେଖଉଛେ, ଷ୍ଟେଜ୍ ଦେଖୁନ୍, ଏଟା ଆମର୍ ପ୍ରୋଗ୍ରାମ ଷ୍ଟାର୍ଟ ହେବାର୍, ରେଡି ହେବାର୍‌କେ ଯାଉଛେ। ଆଉ ଆମର୍ ଷ୍ଟେଜ୍ ଦେଖୁଥିବେ, କେତେ ସୁନ୍ଦର ଷ୍ଟେଜ୍ ଅଛେ। ଫିଲହାଲ ତକ୍ ଆମର୍ ପ୍ରୋଗ୍ରାମ ତ ଷ୍ଟାର୍ଟ ନାଇଁ ହୁଏ, କିଛି ବେଲ୍ ବାଦ ଷ୍ଟାର୍ଟ ହେବା। ଆଉ ଏଟା ଷ୍ଟେଜ୍, ଏଟା ଆଉ କିଛି ବେଲ୍ ପରେ ଆମର୍ ଆସୁଛନ୍ କଲେକ୍ଟର ଆଜ୍ଞା, ତାର୍ ବାଦ ପ୍ରୋଗ୍ରାମ ଷ୍ଟାର୍ଟ ହେବା। ଯଦ୍ ଭଦ୍ରଂ ତନ୍ନ ଶୁଭम्। ଓଁ ହିରଣ୍ୟଗର୍ଭଂ ସଂବର୍ଦ୍ଧତାଂ। ଶରଣେ ତ୍ର୍ୟମ୍ବକେ ଗୌରୀ ମା ନାରାୟଣୀ ନମୋସ୍ତୁତେ ମା ସମଲେଶ୍ୱରୀ ନମୋସ୍ତୁତେ। ମୁଇଁ ବୁଲି ପଲେଇ ଆସିଛେଁ। କାଏଁଯେ ବୁଲି ପଲେଇ ଆସିଛେଁ କହିଲେ, ଟିକେ ଭିତରେ ବସଲି, ଗରମ ଲାଗୁଛେ ତ, ବାହାରକେ ଟିକେ ବୁଲି ପଲେଇ ଆସିଲି। ତାର ସାଙ୍ଗେ ଫେର୍ ଆଜ୍ଞା। ଦେବତାଙ୍କର ଆଜ୍ଞା। ଶିରସ୍ପର୍ଶ। କେନ୍ତା କବିମାନେ ଆସିଛନ୍, ବଗିଚାରେ ଯେତେ ଫୁଲ ଫୁଟିଥାଏ, ସୁନ୍ଦର ଦେଖାଯାଉଥିଲେ ମଧ୍ୟ ସେ ସବୁ ଦେଖମା। ଚାଲୁନ୍, ସାଙ୍ଗେ ଭାଇ ଗୁଟେ, ଦାଦା ଗୁଟେ ଭେଟ୍ ପଡ଼ିଛନ୍, ଯେ କି ତାଙ୍କର ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ଆସୁନ୍, ଦାଦା ସାଙ୍ଗେ ଟିକେ କଥା ହେମା। ହାଏ ଦା, ଆଉ ତମର ନାଁଟା କାଣା, ତମର ୟୁଟ୍ୟୁବ୍ ଚ୍ୟାନେଲ୍ କାଣା ଅଛେ, କହିଦିଅ ଆମର ଭିଉଅର୍ସ ମାନଙ୍କୁ। କାହ୍ନା ସାହୁ ବ୍ଲଗ୍ସ। ଜଣେ କବି ଯଦି ଭୁଲ କଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିନେବ ମୋର୍ ଚ୍ୟାନେଲ୍ କେ, ଆଉ ମତେ ସପୋର୍ଟ କରବ। ତ ଦାଦାର ବି ଅଛେ ୟୁଟ୍ୟୁବ୍ ଚ୍ୟାନେଲ୍ କାହ୍ନା ସାହୁ ବ୍ଲଗ୍ସ, ସେ ବି ବଢ଼ିଆ ବଢ଼ିଆ ବ୍ଲଗ୍ସ ବନାସନ୍, ତାଙ୍କେ ବି ସପୋର୍ଟ କରବ। ବଢ଼ିଆ ଲାଗବା। ଆମର ପଶ୍ଚିମ ଓଡ଼ିଶା ଯେତ୍କି ବି ଆର୍ଟିଷ୍ଟ ଅଛନ୍, ସେମାନଙ୍କୁ ଆମେ ସପୋର୍ଟ କର୍ମା, ୟୁଟ୍ୟୁବର। ୟା ଦାଦା ଆମର ଫୋନରେ କଥା ଲାଗି ବସଲେନ। ମୁଇଁ ମନୋଜ ପଟେଲ, ଘର ବେଲପାହାଡ଼। ଆଜ୍ଞା, କବିତା କହବାର ଆଗରୁ ଗୁଟେ ଜିନିଷଟେ କହେମି, ଆମେ ଯୁବପିଢ଼ି ଯେହେତୁ କବିତାକେ ଇଣ୍ଟରେଷ୍ଟ ହେମୁ, ଟିକେ ଏଣ୍ଟରଟେନମେଣ୍ଟ ସାଙ୍ଗେ ସମାଜକେ ଯଦି କିଛି ମେସେଜ ଯାଉଥିବା ବେଲେ, ସବୁବେଲେ ଆମର ଜୁଆନ ଯେତ୍କି ଅଛନ୍, ମୋର୍ ଏଜ୍‌ର ପିଲା ଯେତ୍କି ଅଛନ୍, ସେମାନେ ଯେତେବେଲେ ଏଣ୍ଟରଟେନମେଣ୍ଟ ହେବା, ସେତ୍କି ବେଲେ ହିଁ କବିତା ନିକେ ଆକର୍ଷିତ ହେବେ ଆଉ ସାହିତ୍ୟକେ ବଢ଼େଇ ନେବେ। ହେନ୍ତା ଏଣ୍ଟରଟେନମେଣ୍ଟ ସାଙ୍ଗେ ସମାଜକେ ଗୁଟେ ବାର୍ତ୍ତା ନେଇକିନା ଲେଖିଛେଁ, କୁକୁର ଆରୁ ଗାଏ। ତ କବିତା ଶୁନମା, କୁକୁର ଆରୁ ଗାଏ। କୁକୁର ରହୁଛେ ମହଲ ଘରେ, ଆଜ୍ଞା, କୁକୁର ରହୁଛେ ମହଲ ଘରେ, ଶୁଛେ ପଲକ ଖଟେ, ଆରୁ ଗାଏ ରହୁଛେ ମଝା କୁଲି, ଶୁଛେ ବାଟେ ଘାଟେ। ପେଟ୍ ଭରନୁ ଖାଉଛେ କୁକୁର, ପେଟ୍ ଭରନୁ ଖାଉଛେ କୁକୁର ବଡ଼ ଲୁକିଆ ଖାନା, ଆରୁ ଜରି କାଗଜ ଖାଇ ଗାଏ ପେଟ୍ ଭରୁଛେ, ତାକେ ନାଇଁ ମିଲବାର ମୁଠେ ଦାନା। ଚାର୍ ଚକିଆ ଗାଡ଼ି ବସୁଛେ କୁକୁର, ସତ୍ କଥା ହେ କି ନାଇଁ? ଆରେ ଚାର୍ ଚକିଆ ଗାଡ଼ି ବସୁଛେ କୁକୁର, ଲାଗିଛେ ସେତି ଏସି, ଆରୁ ରୋଡ ତରେ ଗାଏ ବସୁଛେ ବୋଲି ଲୋକ୍ ଦଉଛନ୍ ତାକେ ଢୁସି। ନାଇଁ ରଖବାର୍ କିହେ ଗାଏ ବଲଦ ଏଭେ, ଆଜ୍ଞା, ନାଇଁ ରଖବାର୍ କିହେ ଗାଏ ବଲଦ ଏଭେ, କି ନାଇଁ ବନାବାର୍ ଗୁହାଲ ଘର୍, ହେଲେ କୁକୁର ଲାଗି ପର୍ସନାଲ ରୁମ୍ ବନଉଛନ୍, ସେନେ ଲଗେଇ କରି ଟାଇଲ୍ସ ପଥର। ନାଇଁ ଚରାବାର୍ କିହେ ଗାଏ ବଲଦ ଏଭେ, ଆରେ ନାଇଁ ଚରାବାର୍ କିହେ ଗାଏ ବଲଦ ଏଭେ, କି ନାଇଁ ଦିଶବାର୍ ଗାଏ ଗୋରୁ, ହେଲେ ସବୁ ଧନୀ ଘରେ କୁକୁର ଚରୁଆ ଥିସନ୍, ସେଟା ବଡ଼ ହଉ କି ଛୋଟ। ଖତ୍‌କେ ଦେଖଲେ ଗନ୍ଧୁଛେ ବୋଲି, ଆଜ୍ଞା ଧ୍ୟାନ ଦେବେ, ଖତ୍‌କେ ଦେଖଲେ ଗନ୍ଧୁଛେ ବୋଲି ଦୁରୁ ନାକକେ ଛାପକି ଦେସନ୍, ଆରୁ କୁକୁର ହଗଲେ ଭୁଜନି ଆତେ ଧରି ଘରୁ ବାହାରକେ ପକେଇ ନେସନ୍। ମୋର୍ କଥା ଗୁଟେ ସୋର୍ ରଖିଥ, ଆରେ ମୋର୍ କଥା ଗୁଟେ ସୋର୍ ରଖିଥ, ପାରୁଛ ବେଲେ ଲେଖି ଦେଇଥ, ଆର୍ ତମର୍ ଭେଜା ଥି ଦେଇଥ ଭରି। ଏନ୍ତା ଦିନେ ସମିଆ ଆଏବା, ଇ ଖତ୍ ଗୋବର୍ ସବୁ ଦୁକାନେ ମିଲବା, ତୁମେ ଆନବ ଘିନି କରି ହୋ ଭାଇ, ଦୁକାନୁ ଆନବ ଘିନି କରି, ସତେ ଆନବ ଘିନି କରି। ଧନ୍ୟବାଦ, ଜୁହାର, ଜୟ ମା ସମଲେଇ। ଯାହା ସମ୍ପୂର୍ଣ୍ଣ ସତ୍ୟ ନୁହେଁ କିମ୍ବା ଅର୍ଦ୍ଧ ସତ୍ୟ, ତେବେ ସେ ସଂକ୍ରାନ୍ତରେ ମୁଁ ସ୍ପଷ୍ଟୀକରଣ ଦେବା ଦରକାର। କୁହାଗଲା ମୁଁ ସୁସାହିତ୍ୟିକ। ସାହିତ୍ୟିକ ତ ନୁହେଁ, ସୁସାହିତ୍ୟିକ ହେବି କିଭଳି? ତେଣୁ ଏ ବିଶେଷଣଟା ଟିକେ ଅଧିକା କରିକି କୁହାଗଲା। ଦ୍ୱିତୀୟରେ, ମୁଁ ଏଠି କମ୍ ଦିନର ଅବଧି କଥା କୁହାଗଲା। 3 ବର୍ଷ ବିତେଇଲିଣି। ପ୍ରଶାସକର ଗୋଟିଏ ଯଦି ହାରାହାରି କାର୍ଯ୍ୟକାଳ ଦେଖାଯାଏ, ତାହେଲେ 3 ବର୍ଷ ବହୁ ଅଧିକ। ତେଣୁ କମ୍ ସମୟ କେବେ ବି ନୁହେଁ। କହିଲେ ଉର୍ମି ପତ୍ରିକାର ସମ୍ପାଦନା କରୁଛି, କରୁଛି ଅର୍ଥ ଏହା ହେଉଛି ବର୍ତ୍ତମାନ କାଳର କଥା। ଦାଦାକେ ଭେଟିଛି ତା ଅରୁଣ ଦା, ଯେ କି ବେଲପାହାଡ଼ ମଚାନ ଆସିଥିଲେ। ଆମର ମଚାନ ଦେଖିଥିବ ତ, ମଚାନ ମୁଇଁ ବ୍ଲଗ ନି କରି, ଯେନ୍ ମାନେ ବେଲପାହାଡ଼ର ସେମାନେ ହିଁ ଜାଣିଥିବ। ଆଉ ବହୁତ ବଢ଼ିଆ ଗୀତ ଗାଇଥିଲେ ଦାଦା, ବଢ଼ିଆ ବଢ଼ିଆ ଗୀତ ଗାଇଛନ୍। ଦାଦାକେ ଭେଟିଛେଁ, ବହୁତ ଖୁସି ଲାଗିଛେ। ତ ଦାଦା, ଆଜି ଆସିକିନା ନିକେ କେନ୍ତା ଲାଗୁଛେ, କାଣା କହେବେ? ଜୁହାର, ଜୟ ମା ସମଲେଇ ଆଉ ଜୟ ଜଗନ୍ନାଥ। ଇ ଜାଗାକେ ଆଜି ଆସିଛେଁ, ମତେ ବହୁତ ଖୁସି ଲାଗୁଛେ। ଆଉ ମନୋଜ ଭାଇ ସାଙ୍ଗେ ମୁଇଁ ଭେଟଲି। ଆଉ ମନୋଜ ଭାଇ ଗୁଟେ ଆମର ଯୁବ ପ୍ରତିଭା ଆନ୍, ସେ ଆମର ସଂସ୍କୃତି ପରମ୍ପରାକେ ଆଗେ ବଢ଼ଉଛନ୍। ଆଉ ଏନ୍ତେ ଜଗନ୍ନାଥ ମହାପ୍ରଭୁ ଆଉ ମା ସମଲେଇଙ୍କର ଆଶୀର୍ବାଦ ରହିଥାଉ। ଆଉ ମନୋଜ ଭାଇ ଏନ୍ତେ ଆଗକେ ବଢ଼ୁଥାନ୍, ଆଉ ଏନ୍ତେ ପ୍ରତିଭା ଗୁଡ଼ାକ ସେ ଆଗକେ ବଢ଼ଉଥାନ୍। ବହୁତ ବହୁତ ଧନ୍ୟବାଦ ଦାଦା। ଇ କବିତାଟା ମୁଇଁ ଡେଡିକେଟ୍ କରୁଛେଁ ସେ ଲୁଭିଆ ଜୁଆଁ ମାନକେ, ଯେନ୍ ମାନେ କି କହେସନ୍, ମୁଇଁ କିଛି ତ ନି ନିଏ, ଲେକିନ୍ ବହୁତ କିଛି ମାଗସନ୍। ତ ଇଟା ଗୁଟେ ଜୁଆଁର ଚିଠି ଏ ତାର୍ ଶ୍ୱଶୁର ଲାଗି। ଜୁଆଁଟେ ଚିଠି ଲେଖିଛେ। ଚାଲୁନ୍, ଜୁଆଁ ବାବୁ କାଣା ଲେଖିଛନ୍ ଦେଖମା। ମାନନୀୟ ହେବାର୍କେ ଯାଉଥିବା ମୋର୍ ଆଦରର ଶ୍ୱଶୁର। ମାନନୀୟ ହେବାର୍କେ ଯାଉଥିବାର ମୋର୍ ଆଦରର ଶ୍ୱଶୁର, ମୁଇଁ ତୁମର ଗେହ୍ଲା ଜୁଆଁ, କଥାଟା ମୋର୍ ବଡ଼େ ମଧୁର। ସବକିନୁ ଆତୁରିଆ ନେବ ମୋର୍ ଯୁଡ଼ା ମୁଡ଼ିଆ, ତାର୍ ସଙ୍ଗେ ସଙ୍ଗେ ମୁଡ଼ିଆ ଜଣେଇ ଦେବ ଶାଶୁ ମାର୍ ଆଗେ। ଆମର୍ ପ୍ରତି ତ ସବୁ ଭଲ୍ ଭଲ୍, ଆଶା କରୁଛେଁ ତମର୍ ପ୍ରତି ବି ସବୁ କୁଶଲ ମଙ୍ଗଲ। ଆରେ ଆଜଠାନୁ ମାସେ ରହେଲା ପରେ ମୋର୍ ବିହା, କେନ୍ତା କେନ୍ତା କରୁଛ ତମେ ହିସାବ କିତାବ, କେନ୍ତା କେନ୍ତା ତମର୍ ଦିଆ ନିଆ, ନାଇଁ ପାରୁଛେଁ ମୁଇଁ ବୁଝି। ଏନ୍ତା ତ ମହାପ୍ରଭୁ ଦୟାନୁ ମୋର୍ ଠାନେ ଅଛେ ସବୁ କିଛି। ମତେ ଆରୁ କାଏଁଟା ଦରକାର, ମତେ ଆରୁ କାଏଁଟା ଦରକାର? ମୋର୍ କଥାଥି ନାଇଁ ଯିବ। ଲୋକଟା ମୁଇଁ ଭିନେ ପରକାର, ଲୋକଟା ମୁଇଁ ଭିନେ ପରକାର। ଆରେ ସମକେ ଜନା ତମର୍ କାମ, ଆରେ ସମକେ ଜନା ତମର୍ କାମ, ଇ ପାଞ୍ଚ ଖଣ୍ଡ ଗାଁଥି ପଛେ ପରେ ତମର୍ ନାମ। ଆଉ ତମର୍ ଝି ସାଇକେଲଥି ଗଲେ ତମେ ନିଜେ ନ ହେବ ବଦନାମ। ଝିକେ ଦେଇଥିବ ଗୁଟେ ଗାଡ଼ି ଯେ ତମର୍ କହେଲା ମାତରକେ ତମର୍ ଘରେ ଦେବୀ ମୁଇଁ ଛାଡ଼ି। ବାह! ତମେ ତ ଜାନିଛ କାମ କବାରେ ସବୁବେଲେ ମୁଇଁ ବାହାରେ, ଏକଲା ଏକଲା ବୋର ହେବା ତମର୍ ଝି ନ ଘରେ। ଭାବୁଛେଁ ଇ 52 ଇଞ୍ଚିଆ LCD ଟେ ଦେଲେ ଭଲ୍ ହେତା। ମନକେ ମନ ଚ୍ୟାନେଲ ବଦଲେଇ ବଦଲେଇ ନନି ତମର ଦେଖତା। ଏକ ନମ୍ବର। ମୋର୍ କଥାଟା ଛାଡ଼ ହୋ, ମୋର୍ କଥାଟା ଛାଡ଼। କେତେ ଲାଡ଼େ ଗେଲେ ନନିକେ ତମେ କରିଛ ବଡ଼। ରାଜକୁମାରୀ ବାଗି ରହୁଥିଲା, ଦିନ ଯାଉଥିଲା ତାର ବସି ବସି, କେତେ କିସମର ପିଉଥିଲା ଫ୍ରୁଟ ଜୁସ୍ ସାଙ୍ଗେ ଦହି ଲସି। ପାରବା କା ସହି ଗାଁଥି ଆମର ଗରମ ବେଶୀ। ଆରେ ପାରବା କା ସହି ଗାଁଥି ଆମର ଗରମ ବେଶୀ। ବିଚରି କେନ୍ତା କରବା ହୋ, ନାଇଁ ଦେବ ବୋଲେ ଗୁଟେ AC। ଆମେ ତ ପହଞ୍ଚିଛୁ ବେଲସୁ ଗରମ। ଝି ତମର ଫୁଲ ମେତାନ। ସତ୍ କଥାକେ କାଏଁ ସରମ, ହେଥିର୍ ଲାଗି ଭାବି ଚିନ୍ତି ଦେବ ହୋ ବେଭାର ମାଏ। ଭାବି ଚିନ୍ତି ଦେବ ହୋ ବେଭାର ମାଏ, ଫ୍ରିଜଟେ ଦେଲେ ମନ ମନସା ପିଉଥିବା ସେ ଥଣ୍ଡା ପାଏନ୍। ଆରୁ ଭାବଲେ କେନ୍ତା ଲାଗ୍ସି ମତେ ହେ ଦିନର୍ ସିନ୍, ଭାବଲେ କେନ୍ତା ଲାଗ୍ସି ମତେ ହେ ଦିନର୍ ସିନ୍, ଇ କପଡ଼ା କାଛି କାଛି ଝଡ଼ି ଯିବା ନନି ତମର ଦିନକେ ଦିନ। ଗୁଟେ କାମ କର, ସଙ୍ଗେ ଯୁଗଳେଇ ଦେଇଥିବ ଗୁଟେ ୱାସିଂ ମେସିନ୍। ଏକ ନମ୍ବର। ଚମକି ଯିବା ଗାଁଟା ସାରା, ନା ହେବା ପରାକେ ପରା। ସିଲେଇ ମେସିନଟେ ଆଣିଦେଲେ ସିଲଉଥିବ ସେ ଫଟା ଦଦରା। ବାह, ବାହ, ବାହ। ଧାଡ଼ିକେ ଧାଡ଼ି ଚଉକି ରଖବା କେତନି କେତେ ଶାଢ଼ୀ, କେତେ କିସମ ଆରୁ କେତେ ଠାନ, କେତେ କିସମ ଆରୁ କେତେ ଠାନ ସାମାନ ରଖବା ସେ ମନ ଭରି, ଆନିଥିବା ବେଲେ ଗୁଟେ ଆଲମାରି। ନାଇଁ ନିଏ ବିଲକୁଲ ଟେନସନ, ମନ ମନସା ହେବା ଫେସନ ଦେଖିକିରି ଦର୍ପଣ, ଆର୍ ଖୁଚାଥି ଖୁଚୁଥିବା ରଙ୍ଗ ବିରଙ୍ଗୀ କେତନି କେତେ ଫୁଲ, ଆକୁତି ଯଦି ଥିବା 6 ଫୁଟିଆ ଡ୍ରେସିଂ ଟେବୁଲ। ବାହ, ବାହ। ଆଉ ଗୁଟେ ଦୁଃଖର କଥା କହେଲେ ନାଇଁ ସରେ, ଆଉ ଗୁଟେ ଦୁଃଖର କଥା କହେଲେ ନାଇଁ ସରେ, ଇ କୁଇଲା ଚୁଲ୍ହା ପରେ ଆମର ଘରେ। ବାଃ। ରାନ୍ଧି ରାନ୍ଧି କଲା ପଡ଼ି ଯିବା ତମର ବୁଇ, ଗ୍ୟାସ ଚୁଲ୍ହାଟେ ନାଇଁ ଦେଲେ କାଁ କରବି ହୋ ମୁଇଁ? ଇଲେକ୍ଟ୍ରି ବିଲ୍ ସିନା ପାରବି ଦେଇ, ଯେତ୍କି କିନରୁ ମିଟର, ହେଲେ ଥଣ୍ଡା ରୁମକେ ଗରମ କରବି କେନ୍ତା, ନାଇଁ ଦେବ ବୋଇଲେ ଗୁଟେ ରୁମ ହିଟର। ବାଃ, ବାଃ। ଆଉ ଇ କଥାଟା ଭାବି ଭାବି ଲାଗ୍ସି ମତେ ତ, ଇ କଥାଟା ଭାବି ଭାବି ଲାଗ୍ସି ମତେ ତ, ନନିକେ ତମର ହେଇଯିବା କାଏଁ ଜର, ଆରେ ମସଲା ବାଟି ବାଟି ନିଥରି ଯିବା ଯଦି କ୍ରିମ ପାଉଡର। କାଣା ଆଉ କହେବି, ସଙ୍ଗେ ଯୁଗରେଇ ଦେଇଥିବ ଗୁଟେ ମିଡିୟମ ସାଇଜର ମିକ୍ସଚର ଗ୍ରାଇଣ୍ଡର। ସିଓର। ତମେ ତ ଜାନିଛ, ମୁରୁଖଟେ ମୁଇଁ କଞ୍ଚା ମାଏ, ନିଜେ ନାଇନ ଏତେ, ଇ ତମର ଝିକେ କେନ୍ତା ରଖବି ଆଏ? ମୋବାଇଲ ଫୋନଟେ ଦେଇଥିବ ଯେ ଭିଡିଓ କଲିଂ ଥି ତମେ ନ କଥା ହେବ ତିନିଟା। ନାଇଁ କରୁ ଅନାଦର କି ନାଇଁ କରୁ ହିନ, ରାନୀ ମେକା ରହେବା, ସୁଖେ କଟବା ତାର ଗୁଟେ ଗୁଟେ ଦିନ। ନାଁଥି ଯଦି ଲେଖି ଦେଇଥିବ ତା ବେଶୀ ନି ହେଲେ ବି ମାତ୍ର 2 ଏକର ଜମି। ବାଃ। ଆରେ ବାକି ରହେଲା ଯେନ୍ଟା ଘର କରନା, ଆରେ ବାକି ରହେଲା ଯେନ୍ଟା ଘର କରନା, ସବୁ ତ ତମକୁ ଜନା। ବାସନ କୁସନ ହଉ କି ଆଇରନ୍ ଆଲନା, ଇ ଡବଲ ବେଡ୍ ସାଙ୍ଗେ ଚେୟାର ଚୌକି ସୋଫା, ବାଃ। କାନେ ନାକେ ଗୁଡ଼େ ବେକେ, ମାର ମାର୍କେଟ ଥି ଯେନ୍ଟା ଚାଲିଛେ ଇହାଦେ ସୁନା ରୂପା, ସବୁ ତ ଦେବ ତମର ଝିକେ, ନାଇଁ କର ତମେ ଉନା। ସବୁ ତ ତମେ ତମର ଝିକେ ଦେବ, ମୋର କାଏ କାମ, ଯେତେ ଦେବ, ହେତ୍କି ହେବା ତମର ନାମ। ସମିଆ ଥାଉ ଥାଉ କରି ତ ହାଟ ବଜାର, ସମିଆ ଥାଉ ଥାଉ କରି ତ ହାଟ ବଜାର, ବାଟ ଦେଖୁଥିବ ଝଟ କରି ପହଞ୍ଚିମୁ ଘରକେ, ତମର କେଡ଼େ ମଜା। ଆରୁ ତମକୁ କେଭେ ନାଇଁ ପାସରେ ଇ ବରାତି ବାଟ ଖର୍ଚ୍ଚା ବାବଦେ ଯଦି ଦେଇଥିବ ହୋ 50। ବାଃ! ତମନେ ତ କେତନି କେତେ ଧନ, ତମନେ ତ କେତନି କେତେ ଧନ, ଶୁନ କଥାଟେ ମନ ଦେଇ, ଇ ବରାତି ଭୁଜିଟା ବେଶୀ ନି ହେଲେ ବି ଝୋଲ ସର୍ ସର୍ ଟିକେ କରିଥିବ ହୋ ମଟନ। କିରିୟା ଖାଉଛେଁ ଭୁଇକେ ଛୁଇଁ, ସତ୍ କହେବାର୍ ଲାଗି ଗଲେ ଯୌତୁକ ବିରୋଧୀ ଆଇନ। ବାଃ! ଯେନ୍ତା ନଏକେ ଏନ୍ତା ବାଏନ୍, ଚିଠିଟା ମୁଇଁ ଶେଷ କରୁଛେଁ, ଶେଷେ ଦଉଥିବ ହୋ ମତେ କେତନି କେତେ ଗାଏଲ୍, 100% ତମର ଜୁଆଇଁ ହେବି, ଆଜ୍ ନି ହେଲେ କାଏଲ୍। ହଁ, ପାସରି ଦଉଛେଁ, ଇ ପ୍ରେସର କୁକର ବିନା କେନ୍ତା ସିଝବା ହୋ ଦାଏଲ୍? ବାଃ, ବାଃ! ଦାଏଲ୍ର କଥା ତ ଦାଏଲ୍ ଜାନେ, ଟିକେ ବି ମଇଲା ନାଇଁ ନ ମନେ, ମନ ମୋର ପଏଛା ସାଫ, ଭୁଲ ଲେଖିଥିଲେ କରବ ହୋ ମାଫ। ପିଲାଟା ମୁଇଁ ବଡ଼େ ସୁଥର, କଥାଟା ଅବଗା ମୋର ଏନ୍ତା ଟାଏଁ ଟାଏଁ। କଥାଟା ଅବଗା ମୋର ଏନ୍ତା ଟାଏଁ ଟାଏଁ, ଖରାପ ମୁଇଁ ବିଲକୁଲ ନୁହେଁ। ଏତ୍କିରେ ରହିଲି, ଇତି ତମର ଗେହ୍ଲା ଜୁଏଁ, ଇତି ତମର ଗେହ୍ଲା ଜୁଏଁ, ଇତି ତମର ଗେହ୍ଲା ଜୁଏଁ। ଗଜବ। ଅଭିନୟ ଶେଷେ ବାହୁଡ଼ି ଯିବି ସଉତି ପୟର। ପଲକ ପତନେ ବୟସ ଯେଣୁ ହେଉଛି କୃଶ। ବୟସ ସ୍ୱରୂପ ବ୍ୟାଧିଟି ମହାକାଳ ସଦୃଶ। ମତେ ସଞ୍ଜୟ ଦା ଘରେ ଛାଡ଼ଲେ, ଆଉ ଏଇଟା ଆମେ ବାଟକେ ପହଞ୍ଚିଲି। ଆଉ ଆମର ଭିଡ଼ିଓ ଏତ୍କି ଥିଲା, ମୋର ଏଇଟା ଭିଡ଼ିଓ ଏତ୍କି ଥିଲା। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ଜଣାବେ, ଆଉ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। ଆଉ ଫେର୍ ଗୁଟେ ଭେଟ୍ ପଡ଼ମା ନୂଆ ଭିଡ଼ିଓ ଥି, ହେତେ ବେଲେ ଯାଏ ଟାଟା, ଜୁହାର, ଜୟ ମା ସମଲେଇ।